ହାଏ ସାଙ୍ଗମାନେ, କେନ୍ତା ଅଛ? ଆମେ ଭଲ୍ ଅଛୁ, ଆଶା କରୁଛେଁ ତମେମାନେ ବି ଭଲସେ ଥିବ। ସ୍ୱାଗତ କରୁଛେଁ ଆଜିର ନ୍ୟୁ ବ୍ଲଗ୍ସ ଭିଡ଼ିଓରେ। ତ ଇନୁ ଆମକୁ କାହିଁ ଯାଉଛନ୍ ଭାବୁଛ ନା, ନିନି ମାନକୁ ଢାବି ଖାବି କରି ଯାଉଛୁଁ କହିକରି। ଆମେ ଯାଇଛୁଁ ଅଙ୍ଗନବାଡ଼ି। ଆଉ ଇଆଡ଼େ ଦେଖ, ଚୋପା ଗଛ କେତେ ବଢ଼ିଆ ଦିଶୁଛେ, ମସ୍ତ। ଏଛିନି ପତର୍ ମାନେ ପାଲି ଥିସି ବୋଲି ବଢ଼ିଆ ପୁରା ଶାଗୁଆ ଶାଗୁଆ ଦିଶୁଥିସି। ତ ମୋର୍ ଶାଢ଼ୀଟା ବି ଶାଗୁଆ ଏ। ତ ଇନୁ ମୁଇଁ ସାନ୍ ନିନିକେ ଧରିଛେଁ। ଆଉ ଇଆଡ଼େ ନାନୀ ଧରିଛନ୍ ବଡ଼ ନିନିକେ। ତ ଆମର୍ ସାଙ୍ଗେ ଯାଉଛନ୍ ଆମର୍ ଅନନ୍ୟା ନିନି ଭିଲ୍। ଆଉ ଇଆଡ଼େ ଆମେ ସଭେ ଯାଉଛୁଁ। ତ ଅଧା ବାଟ୍କେ ପଲେଇ ଆସିଥିଲୁ ନ। ଆଉ ଇଆଡ଼େ ନିନିକେ ଦେଖ, ଡୁଗୁର୍ ଡୁଗୁର୍ ଦେଖୁଛେ। ଆଉ ଇଆଡ଼େ ଅନନ୍ୟା ନିନି ଖେଲାତିଲ୍ ଯାଉଛନ୍ ନିନି ମାନକୁ। ତ ଯେତେ ଖରା କରୁଛେ, ତାକର୍ ମା କହୁଥିଲେ ଖରା ବସି କରିଆ ଗୁଟେ ଧରିଥିତୁ ବୋଇଲେ କେଁ ହେତା ବୋଇଲେ। ଆଉ ଇଟା ଦେଖୁଛେ, ହାଏ କହ ତ ନିନି ବୋଲୁଛେଁ ଯେ ଇଟା ନାଇଁ ଦେଖୁଥି। ଆଉ ଦେଖ, ଦୁଇଟା ଦୁଇ ଦେଖାବେ। ତ ତାକର୍ ମା ବାଏ ବାଏ, ବାଏ ବାଏ ଟିକେ କହିଦେ ବୋଲୁଥିଲେ, ଏଟା ଇଆଡ଼େ ଦେଖୁଥିଲେ। ଆଉ ଇଆଡ଼େ ଆମେ ଭୋଲା ବାବା ବାହାରସନ୍, ତ ଇଆଡ଼େ ତାହାକୁ ପୁରା ନିଘା କରୁଥିଲୁ। ଇନ ତାକର୍ ଜାଗା ଏତେ ରହେସନ୍ କିନି, ଏ ପୋଲ୍ ତୁ ବାହାରସନ୍ ବୋଇଲେ ଦେଖୁଥିଲୁ। ତ ଗଛଟା କେତେ ସୁନ୍ଦର ଦିଶୁଛେ ଦେଖ। ଆଉ ଆମର୍ ଆଡ଼େ କିନି ଧାନ୍ ମାନେ ଏନ୍ତା ଇ ଏପ୍ରିଲ ମାସେ କିନି କାଟବାରଟା ଷ୍ଟାର୍ଟ କରିଥିସନ୍। ତ ଇଟା କେନ୍ତା ଯେ ଇ ବର୍ଷ ନି ହୁଏ, ନି ହୁଏ ବୋଇଲେ, ଫୁଟଲାନ, ତ ଫୁଟି ବସଲାନ, ବାକି ପାଚବାରଟା ନି ପାଚେ। ଆଉ ଇଆଡ଼େ ଗୁଟେ ଯାଏସନ୍ ରାସ୍ତା, ଏନ୍ତା କି ଆମର୍ ନଲିଆ ପଡ଼୍ସି, ତ ଇଆଡ଼େ ଗାଧି ବୁଡ଼ି ଯାଏସନ୍। ଇଆଡ଼େ ଦେଖ, ଧାନ୍ ମାନେ ନି ହୁଏ। ଏଟା ସଁରା ପରା କାଟା କହେସନ୍ ହେ, ସଁରା ପରା ବୋଇଲେ ଗୁଟେ ହେନ୍ତା ପରାଟେ ଅଛନ୍, ଟାଙ୍ଗର୍ ପରା କହେସନ୍ ହେଟା। ତାକର୍ ଅଙ୍ଗନବାଡ଼ି ଏଟା ବନଉଛନ୍। ଆଉ ଏଟା ଆମେ ପହଞ୍ଚି ଆସିଲୁ ଆମର୍ ଅଙ୍ଗନବାଡ଼ିକେ। ଏଟା ଆମର୍ ଅଙ୍ଗନବାଡ଼ି ଏନ୍ତା କିଛି ଅଛେ, ଭଲ୍ କରି ନାଇଁ ଦେଖାବାର୍ କ। ଏନେ ଛୁଆମାନେ ଦୁଲି ହଉଥିଲେ, ଆମେ ଭାବଲୁ କି ଛୁଆକୁ ଓଜନ କରବେ ବୋଲିକରି ଦେଖଲୁ ଯେ ଓଜନ ନାଇଁ। ଇଆଡ଼େ କାଣା ପୋଷଣ କାଣା ଗୁଟେ ଲିଖିଥିଲେ, ନାଇଁ ଦିଶୁଥି, ବାକି ୱେଲକମ୍ ଲିଖିଥିଲେ। ଆଉ ଦେଖ, ତ ଇନୁ ଏନ୍ତା କିଛି ଲିଖିଛନ୍, ଆଉ ଇନୁ ନିନି ଝୁମୁରୁଥିଲା ତ ନାନୀ ଧରିଛନ୍। ଆଉ ଇଆଡ଼େ ଇନୁ ଅଛନ୍ ଆମର୍ ଗାଁ ନିନି ମାନେ, ତ ଦେଖୁଥିଲେ। ଆଉ ଇଆଡ଼େ କିନି ମଡ଼ା କାଣା ବନଉଥିଲେ, ତ ଆମେ ଓଜନ କାଣା କରବି କହିକରି କିନି ଏନ୍ତା ଆଇଥିଲୁ, ଜଲ୍ଦି କରି କୁରା କରି ଓଜନ ପଲେଇ ଆସ୍ମୁ। ଦେଖଲା ବେଲେ ଯେ, ଆମର୍ ନିନିକେ ଦେଖ, ଏନ ଢାବି ହଉଛନ୍। ଆଉ ଏଠାନେ ଆମର୍ ଘର୍ ପାଖରେ ବାବୁର୍ ମା ଆଉ ସେ ବଡ଼ଖା ମା କରି ମଡ଼ା ବନଉଛନ୍। ତ ଫଟୋ ଭିଡ଼ିଓ କିଛି କାଣା କାଣା କରସନ୍ କାଏଁ ସେ, ତ ଆଉ ବିଲ୍ ବୁଝାସନ୍ କ ଅଙ୍ଗନବାଡ଼ି ଦିଦି। ତ ଯେନ୍ ଆମର୍ ଛତୁଆ ବନସି କାଣା କାଣା, ତ 9 ତାରିଖ, 23 ତାରିଖ ସେଟା ପାଲନ୍ କରସନ୍। ତ ଏଠାନେ ଅଙ୍ଗନବାଡ଼ିର ହାଲତ, ହାଲତ ବୋଇଲେ ଭଲ୍, ସବୁ କିଛି ଏଥର ବଢ଼ିଆ ସୁବିଧା କରିଛନ୍, ମାର୍ବଲ ଫାର୍ବଲ ଲଗେଇ କରି। ତ ଇଟା ରନ୍ଧା ଘରେ ଗ୍ୟାସ୍ ବି ରଖିଛନ୍ ଆଉ ଚୁଇଲ୍ ଭିଲ୍। ଆଉ ଇଆଡ଼େ ସବୁ ପନିପରିବା ଗଦା ହେଇଛେ, ଯେନ୍ଟା କି ଆମର୍ ରଙ୍ଗା କାଟି କରିକିନି ସଜାବେ, କେନ୍ତା ଖାଇବ, କେନ୍ତା ପିଇବ, କେନ୍ତା ମାନେ ଆମକୁ ଦିହେଁକେ ଭଲ୍ ଏ କହିକରି ସବୁ ବୁଝାସନ୍। ଆଉ ଇଆଡ଼େ ନିନି ଧରିଛେ, ଉତ୍ପାତ ହଉଛେ ଭଏସ୍ ଓଭର ଦେଲା ବେଲେ। ତ ଇନୁ ଅଛେ ଆମର୍ କରଲା, ଭେଣ୍ଡି, କୁନ୍ଦ୍ରୁ, ଆଉ ଲାଉ ବୋଲସି, ଲାଉ ନାଇଁ, ମାଖନ୍, ଆଉ ଗୁଆଁର୍ ସେମି, ମୁନଗା ଖଡ଼ା, କାକେର୍, ପିଆଜ୍, ଆଲୁ, ତେଲ୍, ଆଉ କର୍ମୁସା କାଣା କାଣା କରିକରି। ଆଉ ଇଆଡ଼େ ଅଙ୍ଗନବାଡ଼ି ଦିଦି ଏଟା ସଜନ୍ ବୋଲେ, ଅଙ୍ଗନବାଡ଼ି ଦିଦି ବୋଲେ ଆମେ ତାଙ୍କୁ ଝିଅ କହେସୁଁ କ, ତ ଯେହେତୁ ଅଙ୍ଗନବାଡ଼ିର ଦିଦି, ଆମେ ତ ଅଙ୍ଗନବାଡ଼ିର ଦିଦି କହେମା ନା। ବୋଇଲେ ଇନୁ ଅଛନ୍ ଝିଅ ଘରେ, ଆଉ ଇଆଡ଼େ ଅଛନ୍ ଜଣେ ସଜଉଛନ୍, ଇଆଡ଼େ ଅନନ୍ୟା ନିନି ଡୁଙ୍ଗୁଛନ୍। ତ ଇଆଡ଼େ ଦେଖ, ସବୁ ପନିପରିବା ପୁରା ଗ୍ରୀନ୍ ଗ୍ରୀନ୍ ଦିଶୁଛେ, ବଢ଼ିଆ ଲାଗୁଛେ। ଆଉ କାଣା କହେମି କହ? ଆଡ଼େ ବତଉଛନ୍, ସଭେ ଥିଲେ କିନି ସବକରି ରେଡ଼ିଆ ତ ଗୁଟେ ଗୁଟେ ହୋଇଯାଏସି, ତ ଏଟା ବତ ବୋଲୁଛନ୍। ଆଉ ଇଆଡ଼େ ହେଟା କିନି ସେ କାଁ ମୁସ୍ରି ଦାଏଲ୍ ବୋଲସନ୍। ଆଡ଼େ ମୁସ୍ରି ଦାଏଲ୍ ଆଉ ତଲେ ମୁଗ୍ ଦାଏଲ୍ ଆଉ ମଝିଥି ଅରୁଆ ଚଉଲ୍ ଦେବେ। ଆଉ ଏଟା ଶାଗ୍ ମାନେ ସଜେଇ ଦଉଛନ୍। ତ ଏଟା ଗୁଆଁର୍ ସେମିକେ ଦେଇଦେଲେ। ଇନ ତିନ୍ ଲୋକ୍ ମିଶିକରି ସଜଉଥିଲେ, ଭଲ୍ ସଜଉଥିଲେ। ଆଉ ଏତେ ବତରିଆ ସଜେଇଛନ୍, ଫିର୍ ଦେଖ ଅଲଗା ଅଲଗା କରିଦେବେ, ଫିର୍ ଅଲଗା ସଜାବେ। ଆଉ ଇଆଡ଼େ ଆମର୍ ନିନିକେ ଧରିଛନ୍, ଏଟା ଗୁଟେ ମୋର୍ ଝିଆରୀ ଅନ୍, ଧରିଛନ୍ ନିନିକେ ଏଟା। ଆଉ ଇଆଡ଼େ ଦେଖ, ଭେଡ଼ି କେନ୍ତା ବଢ଼ିଆ ସଜଉଛନ୍ ଯେ। ଚକ୍ର ଲେଖା କରିଦେବେ ଆଉ ମଝି ପାତଲକଟା ଗୁଟେ ଦେସନ୍ ଯେ ଭଲ୍ ନାଇଁ ଦିଶବାର୍ ବଲସନ୍। ଆଉ ଫିର୍ ମୁଗ୍ ଦନି କି କାଣା ଦନି, ଅରୁଆ ଚଉଲ୍ କି କେନ୍ଟା ଗୁଟେ ଦନି ଦେସନ୍। ଇଆଡ଼େ ଆମ୍ ବି ରଖିଛନ୍, ସାନ୍ତରା ବି ରଖିଛନ୍। ଆମେ ମାନେ ଟିକେ ଦେଖେଇ ହଉଥିଲୁ ଯେ ବାକି ଅନ୍ଧୁଆ ଦିଶୁଥିଲା ବେଲେ ତମକୁ ମାନଙ୍କୁ ନାଇଁ ଦେଖାଲି ମୁଇଁ। ଆଉ ଇଆଡ଼େ ଏମାନେ ସବୁକେ ଦୁହାରି ଦୁହାରି ସଜଉଥିଲେ। ସବେ ସଜାଲେ ଇଆଡ଼େ ସିଆଡ଼େ ହେଇଯାଏସି। ଦୁଇ ତିନି ଲୋକ୍ ସଜାବେ ବେଲେ ଠିକ୍ ସଜାବେ ଭାବି ଚିନ୍ତି କରି। ଦେଖ, ପାତଲକଟା ଦେଇଥିଲି, ହେଲେ ସେମାନେ କିନି ଟିକେ ଭଲ୍ ନାଇଁ ଦିଶବାର୍ ବଏଲେ, ଆଉ କିନି ଫିର୍ କାଣା କାଣା ଦାଏଲ୍ କି କାଣା ବୋଲୁଥିଲି, ବାକି ସୁର୍ଷୋ ଦନି ହେରା ଦେଇଥିଲେ। ହେଲେ ସବୁ ଯେନ୍ଟା ମିଲଲା, ତାକର୍ ଯେନ୍ଟା ହେଇପାରିଲା, ସବୁ ପନିପରିବା, ତେଲ୍, ଅଟା, କାଣା କାଣା ସବୁ କିଛି କିନି ଇନ ଆନିକରି ଏଟା ମୁଗଫଲି ବିଲ୍ ଦେଖ ଦନି। ମୁଗଫଲି ଦନି, ଫିର୍ ମଡ଼ା ପିଠାଟା ଯେନ୍ ବନଉଥିଲି ମାନେ, ତା ପିଠା ଫିର୍। ଆଉ ଇଆଡ଼େ ଏଟା ସବୁ ଗୁଆଁର ସେମିକେ ଦେଇ ଦଉଛନ୍। ଗୁଆଁର ସେମି ଅଲଗେଇ ଦେବେ, ଫେର୍ ଧନିଆ ପତର୍ ଦେବେ। ମରିଯିବ। ଆଉ ଦେଖ, ଯେନ୍ ସଜେଇଥିଲେ ସବୁକେ ଅଲଗେଇ ଦେଲେ, ଆଉ ଫେର୍ ଅଲଗା ଅଲଗା ସଜଉଛନ୍। ଆଉ ବାହାରେ ଫଟୋ ଫୁଟା ଘିଚି ସାଇଲେ, ଇଟା ଆଇଲେ ଆମକୁ ଭିତରେ ଏଇଟା ବସଉଥିଲେ ଫଟୋ କରବାର୍ ଲାଗି। ବେଲେ ସମକୁ ଇନ ବସ, ସେନ ବସ କହୁଥିଲେ। ବଢ଼ିଆ ସେଟିଂ ସେ ହେଲା, କେନ ଫଟୋଟା ବି ଭଲସେ ଉଠବା। ତ ଇନୁ ଆମକୁ ଏଟା ବସଉଥିଲେ, ମୁଇଁ ବସି ଯାଇଥିଲି ନ। ଆଉ ଇଆଡ଼େ ଦେଖ, ସବେ ଗୁଟେ ଗୁଟେ ଛୋଟ ଛୋଟ ଛୁଆମାନଙ୍କୁ ଧରି ଧରି ସବେ ଆସିଛୁଁ। ଆଉ ଆମରଟା ତ ଦୁଇଟା ବେଲେ ଆମେ ଯାଇଛୁଁ ଚାର୍ ଲୋକ୍, ଚାର୍ ଲୋକ୍ ବୋଲେ ପାଞ୍ଚ ଲୋକ୍, ନି ଦୁଇଟା। ତ ଫଟୋ ଫୁଟା ଘିଚି ସାରିଲି ଆଉ ଯିଏ ଯେନ୍ତା ବର୍ ବାର୍ ପଲେଇଗଲେ ଘରକେ, କାଏଁଯେ କି 9 ବଜାନୁ ଆସିଥିଲେ, ତ ଘରକେ ଗଲେ ରନ୍ଧା ବଢ଼ା କରବେ ନା। ଯାହାର ଘରେ ଅଛନ୍ ସେ ମାନେ ରାନ୍ଧିଥିବେ ବାଢ଼ିଥିବେ, ଯାହାର ଘରେ ନାଇନ ସେ କେନ୍ତା କରବା? ତ ହେଥିର୍ଲାଗି ପଲାଲେ। ଆଉ ଆମର୍ ଘରେ ରାନ୍ଧବାର୍ ଲାଗି ଥିଲେ ବେଲେ ଆମେ ବେଲେ କିନି ଅଟକି ଯାଇଥିଲୁଁ କେଁ। ଆଉ ଇନୁ ଗୁଡ଼ା ଦିନ ପାଞ୍ଚ ଛଅ ଲୋକ୍, ପାଞ୍ଚ ଛଅ ଲୋକ୍ ବୋଲେ ନାଇଁ, ଚାର୍ ପାଞ୍ଚ ଲୋକ୍ ଆମେ ଅଟକିଥିଲୁ, ଆଉ ଛୁଆ ଗୁଡ଼ା ତ ଅଟକିଥିଲେ। ତ ଇଆଡ଼େ ଆମେ ଯୋଉ ଦୁଲି ଟିକେ ହେମା ବଏଲୁ ଆଉ ଗଲୁ, ସେ ବାବୁ ଆଉ ମୁଇଁ କରିକିନି ଦୁଲି ହଉଥିଲୁ। ତ ଇଆଡ଼େ ଏମାନେ ଆସିଲେ, ଆମକୁ ଦୁଲଉଥିଲେ। ନିନି ବି ହେଲେ କିନି ହସି ପକଉଥିଲା ଦୁଲି ଦୁଲି କରି। ତ ଇଆଡ଼େ ଏନ୍ତା କରିଥିଲେ ବେଲେ ହସୁଥିଲା। ଇଆଡ଼େ ନିନି ଦେଖ, ମୋବାଇଲ୍ ଥି କେନ୍ଦ୍ରେ କରି ଦେଖଉଛନ୍, ତ ହସୁଥିଲା। ତ ଯୋଉ ଯିମା, ଖରା କଲାନ ବଏଲେ ସବେ ବେଲେ କି ଇଟା ଆମେ ବାହାରି ଆସୁଛୁଁ ଅଙ୍ଗନବାଡ଼ି ଭିତରୁ ଆଉ ଯାଉଛୁଁ ଘରକେ। ତ ଟିକେ ଦୁରିଆ ଅଛେ ବେଲେ କିନି ଟିକେ ଥା ଲାଗିଯାଏସି ଛୁଆ ଧରିକରି ଯିବ କିନି। ତ ଶୁଇଲା ଛୁଆ ଜହ ଓଜନ କରସନ୍, ତ ବଡ଼ ନିନି ଶୁଇ ପଡ଼ିଥିଲା, ସାନ୍ ନିନି ଚେତିଥିଲା ବେଲେ ମୁଇଁ ଧରିଥିଲି ତାହାକେ। ଆଉ ବଡ଼ ନିନି ଅଙ୍ଗନବାଡ଼ି ଯାଉନ୍ ସେ ଶୁଇ ପଡ଼ିଥିଲା, ସବୁ ଟିକେ ଟିକେ ଧରଲି ବେଲେ ଶୁଇ ପଡ଼ଲା। ଆଉ ଇଆଡ଼େ ଆମେ ସମସ୍ତେ ଯାଉଛୁଁ। ତ ସେ ଛତା ଉଡ଼ିଛନ୍ ଯେ ତାକର୍ ଘର୍ ଟିକେ ଆଗଦି ଅଛେ, ଆମର୍ଟା ଗାଁ ମୁଡ଼େ ଅଛେ ଆମର୍ ଟା ବେଲେ ଆମେ ଇଟା ଯାଉଛୁଁ। ତ ଆଉ ଯେନ୍ତା ଘରକେ ଇଟା ଯାଉଛୁଁ ସମସ୍ତେ, ତ ଘରକେ ପହଞ୍ଚିଲୁ କି ଦେଖଲୁଁ ଯେ ଆମର୍ ନିନି ମାନଙ୍କର୍ ଲାଗି ପଲେଇ ଆସିଥିଲା। ତ ଆଉ କାହାକେ ଗୁଟେ ଅନେଇ ବୋଲିଥିଲି ମାନେ, ତ ଆମର୍ ଗାଁ ଜଣେ ଯାଏସନ୍ ଗଉଡ଼ ଭଗା ସବୁଦିନେ, ତ ତାହାକୁ ଅନେଇ ବୋଲିଥିଲେ। ତ ଇଆଡ଼େ ଆନି ଦେଇଛନ୍ ପେମ୍ପର୍ସ ସବୁ, ଟିସୁ ପେପର୍। ତ ଇନୁ ନିନିକେ ଶୁଏଇଦେଲି ବେଲେ ଦେଖ, ସେଟା ଘିଚି ଘିଚି କରି ଖେଲୁଛେ। ତ ଆଜିର ଭିଡିଓଟା ଏତ୍କି ନ ହେଇଥିଲା। ଭିଡିଓ ଭଲ୍ ଲାଗିଥିଲେ like, comment, share and subscribe କରବାକେ ନାଇଁ ଭୁଲବେ। ଜୁହାର, ଜୟ ମା ସମଲେଇ, ହର ହର ମହାଦେବ। ତ ଟାଟା।